ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବା ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ତ ଚାଲୁନ୍, ଇହାଦେ ଟାଇମ୍ ହେଇଗଲାନ, 7:30 ଆଡ଼େ ହେନ୍ତା ହେଇଗଲାନ। ତ ମୁଇଁ ଗାଧି ଗୁଧା କରି ଇଟା ପଲେଇ ଆଇସିଛେଁ। ଆଉ ଆଜିକା ହେଟା ମା'କେ କହେଲି କିନି ମୁଗ୍ ଚକେଲ୍ ବନାବାର୍ ଲାଗି। ତ ହେଟା ଗୁଟା ମୁଗ୍‌କେ ବୁତରେଇଥିଲା। ଆଉ ବୁତରେଇ ଦେଲେ କିନି ରାତିରେ, ସଖାଲେ ପୁରା ଏନ୍ତା ଚଟକି ଚଟକି ଦେଲେ ତାର୍ ଛାଲି ପୁରା ସବୁ ପଲେଇ ଯାଏସି କିନି। ତ ହେଟା ପାନିରେ ଟିକେ ଇଆଡ଼େ ସିଆଡ଼େ ଗୁଟେ ଯୁଡ଼େ ଜାଗାରୁ କରବାର୍, ଇ ଜାଗାରୁ ସେ ଜାଗାରେ କରିଦେଲେ କିନି ସବୁ ଛାଲି ତାର୍ ଉସ୍କି ଯାଏସି। ତ ମତେ ମୁଗ୍ ଚକେଲ୍ ହଉ କି ମୁଗ୍ ବରା ହଉ ବଢ଼ିଆ ଲାଗ୍ସି। ତ ହେଟା ଅଲୁଆ ଚାଉଲ୍ ଆଉ ଗୁଟା ମୁଗ୍ ବୁତରେଇଥିଲା। ତ ଇହାଦେ ହେଟା ସକାଲୁ ଇଟା କରିଦଉଛେ, ସେ ମୁଗ୍‌କେ ଚଟକି ଦେଇକିରି କିନି ତାର୍ ଛାଲିକେ ସବୁ ଉସ୍କେଇ ଦଉଛେ। ଆଉ ହେଟାକେ ଦଲି ଦେଲେ କିନି ବଢ଼ିଆ ହେବା। ତ ଚାଲୁନ୍ ଫେର୍ ଆଗ୍‌କେ ଆଗ୍‌କେ ଦେଖମା। ମୁଗ୍ ଚକେଲ୍ ଯଦି ଦରତ୍‌ଟା ବି ଭଲ୍ ଲାଗ୍ସି, ଆଉ ରାତିରେ ଯଦି ବୁତରେଇଥିବ ବି, ଆରୁ ଯଦି ସକାଲେ ବାଟିକରି କି ଗ୍ରାଇଣ୍ଡିଙ୍ଗ କରିକିରି କଲେ କିନି, ସେଟା ବି ବଢ଼ିଆ ଲାଗ୍ସି, ଦୁହିଟା ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ମୋର୍ ମା ସେଟାକେ ସବୁ ଛାଲି ଉସ୍କେଇ କରି କିନି ବାଟି ଦଉଛେ। ଆଉ ଦେଖୁନ୍, ସବୁକେ ବାଟି ଦେଲା, ସୁଖା କରି ବାଟିଛେ, କାଁ କରି ବୋଇଲେ ଅଧା ବରା ବନାବା ଆଉ ଅଧା ମୋର୍ ଲାଗି ଖାଲି ଚକେଲ୍ ବନେଇଦେବା। ତ ଦେଖୁନ୍, ଇଟା ଦେଖୁନ୍ ଗୁଟେ ତାବା, ହେଟା ପରେ କିନି ରାମପୁରରେ ଗୁଟେ ଲୋକଟେ ଆନିଥିଲା, ହେଟା ମାଟିର ତାବା, ଖାଲି ଚାରି ତରା ଟିକେ ଷ୍ଟିଲ୍ ବାଗିର୍ ହେଇଛେ, ଧରବାର୍ ବାଗିର୍, ଆର୍ ହେଟା ହେଇଛେ ଷ୍ଟାଣ୍ଡ ବାଗିର୍ ମାଟିଟା। ହେଟା 50 ଟଙ୍କା ଲେଖାନ୍ ପରେ ଦେଇକିରି ବାପା ଘର ଅଫିସ୍‌ର ଆଘେ ପରେ ବସିଥିଲା ଲୋକଟି ବୋଇଲେ କିନି ହେଟା ଆନିଥିଲେ ତାବାକେ। ତ ବରା କରସି ତ କେନ୍ତା କରି ହେବା, ପହେଲା ହେଟା ଚକେଲ୍ ବନାବାରଟା କର୍ମି ବୋଲି, ଏତେ ତେଲ୍ ରଚବା ବୋଲି ହେଥିରେ ବରା ବନେଉଛେ। ତ ବଢ଼ିଆ ହଉଛେ, ତେଲ୍ ଟିକେ ବେଶୀ କରି ଦେଇଛେ, ଗାଜମୋ ଅଛେ କିନି, ବଢ଼ିଆ ହଉଛେ। ଦେଖୁନ୍, ମୁଇଁ କହେଲି କି ହେଟା ମତେ ବି ଗୁଟେ ଆନିଦେବ ତ ବୋଇଲି ବୋଇଲେ ସେ ଲୋକ୍ ଯଦି ଆସ୍‌ବା ବସାବା ବୋଇଲେ ମୁଇଁ ଆନିଦେମି ହେଟା ବୋଲୁଥିଲେ। କେନ୍ତା ବଢ଼ିଆ ଲାଗୁଛେ ତାବାଟା, ସୁନ୍ଦର ଲାଗୁଛେ, ମାଟିରଟା କିନି, ଦେଖବାର୍ ଲାଗି ସୌଖିନ୍ ପୁରା ଲାଗୁଛେ। ତ ବରା ତ ହେଇଗଲା ଯେତେ ଛାନବାର୍ କଥା, ଆଉ ମୋର୍ ଲାଗି ଇଟା ଚକେଲ୍ ବନେଇ ଦଉଛେ। ଆଉ ମୋର୍ ମା ବି ହେନ୍ତା କିନି ପତଲା ପତଲା କରି ବଢ଼ିଆ କରି ଚକେଲ୍ ବନାସି, ଯେନ୍ତା ସାଧା ଚକେଲ୍, ବିରି ଚକେଲ୍ ମୁଇଁ ବନାସି ନାଇଁ କେଁ, ହେନ୍ତାନ ବନେଇ ଦଉଛେ। ଖାଲି ଚିନି ଟିକେ ମୁଇଁ ବେଶୀ ଖାଏସି ବୋଇଲେ ସେ ବରାରୁ ଚିନି, ଚକେଲ୍‌ରେ ଟିକେ ଅଧିକ୍ ଚିନି ଲଗାଲା, ଆଉ ପତଲା ପତଲା କରି ହେଟା ବନେଇ ଦଉଛେ। ଆଉ ଯଦି ରାତିରେ ବାଟିଦେବ ବୋଇଲେ ଜହ ଟିକେ ସ୍ମୁଥ୍ ହେସି, କଅଁଲ୍ ଲାଗ୍ସି, ଆର୍ ଦର ଦର ବାଟ୍ଲେ ହେଟେ ଟିକେ ବେଶୀ କଅଁଲ୍ ନାଇଁ ହୁଏ। ତ ଇ ତାବାରେ ମୁଇଁ ବି ଯେନ୍ତା କରସି, ଖାଲି ଚକେଲ୍ ବନାଲା ତାବା ଅଲଗା, ରୁଟି ବନାଲା ତାବା ଅଲଗା, ଆଉ ଅଣ୍ଡା ଉଣ୍ଡି ହେନ୍ତା ଚକେଲ୍ ବନାଲା ତାବା ମୁଇଁ ଯେନ୍ତା ଅଲଗା କରସି କିନି, ମୋର୍ ମା ବି ହେନ୍ତା ଅଲଗା କରସି। ତ ତାର୍ ତାବାରେ ବି କିନି ଫକ୍ ଫକ୍ ପୁରା ଉସ୍କି ପଡ଼୍ସି ତାର୍ ଚକେଲ୍‌ଟା। ତ ଚାରି ତରା ହେଟା ଫଡ଼ ଫଡ଼ କଲାନ, ଆଉ ଇହାଦେ ହେଟାକେ ଲେହେଟାବା। ଆର୍ ଚକେଲ୍ ବନାଲେ କିନି ଲୋ ଫ୍ଲେମ୍‌ରେ ବନାଲେ ବଢ଼ିଆ ହେସି, ଆର୍ ହାଇ କଲେ ତଲ୍ ପୁଡ଼ିଯିବା, ଆର୍ ଚାରି ତରା ନାଇଁ ଉସ୍କେ ଜଲ୍ଦି। ଟିକେ ପୁରା ଲୋ କରିଦେଇଥିଲେ, ଥାଲି ତ ଢାପ୍ଲେ ହେସି, ବାକି ମୋର୍ ମା ଥାଲି ନାଇଁ ଢାପ୍ଲେ ବି ବନେଇ ଦେସି କେନ୍ତା କରି ଯେ। ଆଉ ଚକେଲ୍ ବି ହେନ୍ତା କିନି ଚାର୍ ପାଞ୍ଚଟା ବନାଲି, ମତେ ତିନିଟା ଦେଇଥିଲା, ଆଉ ହେନ୍ତା ଗୁଟେ ଗୁଟେ ସବକୁ ଦେଲା। ବାକି ବରା ଖାଇଲି ବୋଲେ ତ ମତେ ଟିକେ ମୁଗ୍ ବରା ଖାଏସି, ବାକି ଚକେଲ୍‌ରୁ କିନି ମୁଗ୍ ବରାକେ କମ୍ ଖାଏସି, ଚକେଲ୍ ବାକି ଭଲ୍ ଲାଗ୍ସି, ମିଠା ମିଠା ଲାଗୁଥିବା, ମୁଗ୍‌ର ବାସ୍ନା ଆଉଥିବା, ମୁଗ୍ ଚକେଲ୍ ମତେ ଭଲ୍ ଲାଗ୍ସି ପୁରା। ତ ତାର୍ ଚକେଲ୍ ବି ଏଦେ ରେଡ଼ି ହେବାକେ ଯାଉଛି। ଦୁହି ଫାଲ କରପୁଡ଼ା କରପୁଡ଼ା ହେଲେ ଚକେଲ୍ ମତେ ଭଲ୍ ଲାଗ୍ସି, ତ ମତେ ହେନ୍ତା କରି ହେଟା ବନେଇ ଦଉଛି ପୁରା କରପୁଡ଼ା କରପୁଡ଼ା କରି। ତ ଦେଖୁନ୍, ସବୁ ଚକେଲ୍ ରେଡ଼ି ହେଇଗଲା, ଯେତେ ବନାବାର୍ କଥା ବନେଇଦେଲା। ଆର୍ ଇହାଦେ ଇଟା ନେଇକେଁ ମୁଇଁ ଉପର୍ ବେଲି ଭଏସ୍ ଓଭରଟା ଦଉଛେଁ। ନଲକୁଆଁ ପାଖେ ଅଛେ, ନଲକୁଆଁର ଆବାଜ୍ ବି ପଲେଇ ଆସୁଛେ ଇ ଜାଗାକେ। ଆରୁ ସବୁ ଚକେଲ୍ ଯେତେ ବନାବାର୍ କଥା ବନେଇଦେଲା। ଆଉ ହେଟା ମତେ ଆନିକି ତିନ୍ ପଟ୍ ଦେଇଛେ। ଖାନା ଉନା ବି ସମସ୍ତେ କଲୁଁ, ଆଉ ଖାନା ଉନା କରିକି ବି ବାପା ବି ଅଫିସ୍ ପଲାଲେ। ଆଉ ଇଟା ହଉଛେ ଉପର୍ ବେଲିର୍ ଭିଡ଼ିଓ। ଦେଖୁନ୍, ମୁଇଁ ଛୁଆ ବେଲର୍ଟା ଟିକେ ଟ୍ରାଏ କରିଛେଁ, ହେବା କି ନାଇଁ ବୋଲି। ହେଇଛେ ଟ୍ରାଏ ଉପର୍ ବେଲି ଇଟା। ତ ସେ ଆମର୍ ନିନି ଆନିଥିଲା ସାଇକେଲ୍, ବୋଇଲେ ଆନ୍ ତ ଟିକେ, ଛୁଆ ବେଲେ ତ ସାଇକେଲ୍ ଚଲଉଥିନା, ଟ୍ରାଏ କର୍ମା ଟିକେ ହେଇଛେ କି ନାଇଁ ଯେ ବୋଲୁଥିନୁ। ବାକି ବ୍ରେକ୍ଟା କିନି ହଲି ହଲି ଯାଉଥିଲା, ବାକି ମଜା ଲାଗୁଥିଲା ଛୁଆ ବେଲର୍ କଥା ମାନେ। ତ ଇଟା ହଉଛେ ସନ୍ଧ୍ୟା ବେଲର୍ ଭିଡ଼ିଓ ଏ। ଆଉ ସନ୍ଧ୍ୟାରେ ମୁଇଁ କହେଲି ମୋର୍ ମା'କେ କି ମିଲ୍ ମେକର୍ ଟିକେ ରାନ୍ଧୁ ବୋଲି, ବଢ଼ିଆ କରି ରାନ୍ଧି ଜାନ୍ସି। ତ ହେଟା ସବୁ ରଖିଛେ, ଆଉ ମୁଇଁ ଇଟା ଭିଡ଼ିଓ କରିଦଉଛେଁ, ଆଉ ପଛେ ଏକା ଭଏସ୍ ଓଭର୍ ବି ଦେଇଛେଁ। ତ କଢ଼େଇରେ କିନି ଇଟା ତେଲ୍ ଦେଇ ଦେଇଛେ, ଆଉ ଆଲୁକେ ମିଡ଼ିୟମ୍ ସାଇଜ୍ର କାଟିକରି ସେଟାକେ ପୁରା ଲାଲ୍ ହେବାର୍ ତକ୍ ଭାଜି ଦେଇଛେ। ଆଉ ଗୁଟେ କିନି, ମୁଇଁ ସେଟା କ୍ୟାମେରା ତାର୍ ଇଟା ଥିଲା, ଅଫ୍ ଥିଲା ବୋଧେ। ତ ଇଟା ତେଲ୍ ଆଉ ପିଆଜ୍କେ ଦେଇକରି ଭାଜି ଦେଇଛେ, ଆଉ କିନି ସେ ପିଆଜ୍କେ ଆଲୁର ସାଙ୍ଗେ ରଖିଦେଇଛେ। ଆଉ ସେ ତେଲ୍ରେ ହିଁ ସବୁକେ କଷୁଟା ଦେଖୁନ୍, ସୁର୍ସୋ, ସେ ଦାଲଚିନି ଆଉ କାଁ ପତର୍ କି ହେଟା, ସେ ସେନ୍ତା ପତର୍ ଯେନ୍ ଦେଇ ଦେଇଛେ, ଆଉ ତାପରେ ସେଥିରେ ପିଆଜ୍ ଦେଇ ଦେଇଛେ। ଆଉ ଏଥିରେ ଏଇଟା ଅଦା, ଲେସୁନ୍, ଜିରା ଏନ୍ତା କରି ପେଷ୍ଟ କରିଥିଲା, ଆର୍ ସେଥିରେ ଦେଇକରି ଏଟାକେ ଭାଜ୍ବା। ଆଉ ସୋୟାବିନ୍ ଯେନ୍ କିନି ଗରମ୍ ପାନି ଟିକେ ଫୁଟେଇ ଦେସି, ଆଉ ସେଥିରେ ନୁନ୍ ଟିକେ ଦେଇକରି କିନି ମିଲ୍ ମେକର୍କେ ପକେଇ ଦେସି, ଆଉ ଟିକେ ଗଲା ପରେ ସେଟାକେ ଚିପି ଚିପି ଅଲଗା ଗୁଟେ ଜାଗାରେ ରଖିଦେସି। ଆଉ ସେ ମସଲା ହେଇସାରିଲା ପରେ ଦେଖୁନ୍, ପାତଲ୍ଘଣ୍ଟାକେ ବି ଦେଇଦେଲା। ଯେନ୍ତା ସେମ୍ ଆମେ ହେନ୍ତା ରାନ୍ଧି ଜାନ୍ସୁଁ, ଆମେ ବି ହେନ୍ତା ରାନ୍ଧସୁଁ, ବାକି ଜଣେ ଜଣଙ୍କର ହାତର ଟେଷ୍ଟଟା। ତ ଏଇଟା ମିର୍ଚା ଗୁଣ୍ଡ, ଗରମ୍ ମସଲା, ହଲ୍ଦି ଏନ୍ତା କରିକିନି ମୁଇଁ ଦେଇ ଦେଉଛି ସେଥିରେ। ତ ସବୁକେ ପୁରା କିନି କର୍ପୁଡ଼ା କର୍ପୁଡ଼ା ହେବାର୍ ତକ୍ କିନି ଭାଜି ଦେସି। ଆଉ ସେ ସୋୟାବିନ୍କେ କିନି ତେଲେ ଯେନ୍ ଅଧା ଭାଜିକିରି ଆମେ ଯେନ୍ ରାନ୍ଧସୁଁ, ହେନ୍ତା କିନି ନାଇଁ ରାନ୍ଧି। ପାନି ଫୁଟିବା, ନୁନ୍ ଦେଇଦେଲା ପରେ ସୋୟାବିନ୍କେ ଦେଇଦେବା, ଆଉ ଟିକେ ପୁରା ବୁତରି ଗଲା ପରେ କିନି ସେଟାକେ ଚିପି ଚିପିକିରି ଅଲଗେ ରଖିଦେଇଥିବା। ଆଉ ସେ ମସଲା ପୁରା କର୍ପୁଡ଼ା କର୍ପୁଡ଼ା ହେଇସାରିଲା ପରେ ମିଲ୍ ମେକର୍ ଦେଇଦେବା। ଆର୍ 10-15 ମିନିଟ୍ ତକ୍ ପୁରା ସେଟା ଭାଜିଦେବା। ଆଉ ମସଲାରେ କିନି ଭାଜ୍ଲା ବେଲେ ନୁନ୍ଟା ଦେଇ ଦେଇଥିସି, କାଁ କରି ବଏଲେ କିନି ସେଟା ସବ୍ ଭେଦ୍ବା ଭିତର୍କେ। ଆଉ ଏନ୍ତା କରି କିନି ପୁରା ଏଇଟା 10-15 ମିନିଟ୍ ତକ୍ ଥାଲି ଢାପିକିନ ଭାଜିଛି। ତାପରେ ଭାଜି ହେଇ ସାରିଲା ପରେ ସେ ଆଲୁ ଯେନ୍ ଭାଜିକି ରଖିଥିଲା ଆଉ ପିଆଜ୍ ଯେନ୍ ଦରଭଜା କରି ରଖିଥିଲା, ସେଟାକେ ଏଥିରେ ଦେଇ ଦେଇଛି। ଆଉ ଏଟାକେ ବି କିନି ପୁରା ବନି ଟିକେ ବିଲ୍ ଭାଜିଛି। ତ କଢ଼େଇ ତଲ୍ ଯେନ୍ କର୍ପୁଡ଼ା କର୍ପୁଡ଼ା ହେଲା ଟାଇପ୍ର କିନି ହେନ୍ତା ନ ପୁରା ଭାଜ୍ସି। ଆଉ ପୁରା କିନି ଭିଡ଼ିଓକେ ସବୁଦିନ କହେସି ମୁଇଁ, ମୂଲରୁ ଶେଷ୍ ତକ୍ ଦେଖୁନ୍ ଆର୍ ବହୁତ୍ ସାରା ଭଲ୍ ପାଇବାର୍ ଦଉନ୍ ଆର୍ ବହୁତ୍ ବଢ଼ିଆ ଭଲ୍ ଭଲ୍ କମେଣ୍ଟ ମାନେ ଦଉନ୍, ଯେଟାକି ଆମର୍ ଚ୍ୟାନେଲ୍ ଆଗ୍କେ ଯାଇପାରବା। ଆଉ ସେଥିରେ କିନି ଏଇଟା ପାନି ଦେଇ ଦେଇଛେ। ଆଉ ଆପଣମାନେ ଯିଏ ଯେତ୍କି କରିପାରୁନ୍, ତ ମତେ ଟିକେ ଝୋଲ୍ ଭଲ୍ ଲାଗ୍ସି ବୋଇଲେ କିନି ଝୋଲ୍ ଟିକେ କରବୁ ବୋଲିଥିନି, ବୋଇଲେ ଟିକେ ଝୁଲିଆ ଝୁଲିଆ କରିଛେ। କାଁ କରି ବୋଇଲେ ଏଇଟା ରୁଟିରେ ଆମେ ଖାଇଲୁ, ଝୋଲ୍ ନାଇଁ ହେଲେ ତ ଭଲ୍ ନାଇଁ ଲାଗେ। ଆଉ ଏଇଟା କିନି ଯେତେ ଫୁଟାବାର୍ କଥା ଫୁଟେଇ ଦେଲା, ଆଉ ତାର୍ ମିଲ୍ ମେକର୍ ତୁନ୍ ବି କିନି ପୁରା ଇହାଦେ ରେଡ଼ି ହେଇଯାଇଛେ। ମୁଇଁ ଝୋଲ୍ କହିଥିନି, ଝୋଲ୍ ବନେଇଛେ। ଆଉ ମିଲ୍ ମେକର୍ରେ ଆଲୁ ଦେଲେ କିନି ଠିକ୍ ବଢ଼ିଆ ହେସି, ଡବଲ୍ ହେସି ତରକାରୀଟା। ଆଉ କେନ୍ତା ଲାଗଲା ମିଲ୍ ମେକର୍ ଯେ ମୁଇଁ ରହୁଛେ, ଆପଣମାନେ ନିଶ୍ଚିତ ଭାବେ କମେଣ୍ଟ କରବେ।